ତ ଫାଇନାଲି ଆମେ ପହଞ୍ଚିନୁ ରୟଲ ସୁକତେଲ ଡ୍ୟାମ୍‌କେ, ଆଉ ଭିଡ଼ିଓରେ କଣ୍ଟିନ୍ୟୁ। ଆମେ ଇ ସାଇଡ୍‌ରୁ ସେ ପାର୍ ଯିମା ଏଛେନକା। ତ ଆଗାଡ଼ ଯେନ୍ ଚାରଟା ଗେଟ୍ ଅଛେ ନି, ଦେଖିପାରୁଥିବ ପୁରା ଆଗାଡ଼ ଚାରଟା ଗେଟ୍, ବହୁତ ସ୍ପିଡ୍ ପାଏନ୍ ଆସୁଛେ। Hey guys, good morning, welcome back to my new vlog. ଆଉ ତମେମାନେ କେନ୍ତା ଅଛ? ଆଶା କରୁଛେଁ ସଭେ ଭଲ୍ ଥିବ, ମୁଇଁ ବି ଭଲ୍ ଅଛେଁ। ତ ବହୁତ ଦିନୁ ବ୍ଲଗ୍ ବନୁଛେ, ଯେନ୍ଟା କି 4 ମାସ ଖଣ୍ଡେ ହେଇଗଲାନ, ଆଉ ପୁରୁଣା ଚ୍ୟାନେଲ୍‌ରେ କଣ୍ଟିନ୍ୟୁ ଭିଡ଼ିଓ ଆସୁଥିଲା, ଆଉ ଭିଡ଼ିଓ ଚ୍ୟାନେଲ୍ ବନ୍ଦ ହେଲା ଦିନୁ ଆଉ ଭିଡ଼ିଓ ନି ଆସୁଥି। ତାପରେ ଇଟା ନୂଆ ଚ୍ୟାନେଲ୍ ଖୋଲା ହେଇଛେ, ଆଉ ଇଥିରେ ପୁରା କଣ୍ଟିନ୍ୟୁ ଭିଡ଼ିଓ ରନିଂ ରଖମା। ଆଉ ଆଜିର୍ ଭିଡ଼ିଓରେ ଆମେ ଯିମା ରୟଲ ସୁକତେଲ ବୁଲି, ଯେନ୍ଟା କି ମାଗୁରବେଡ଼ା ବନ୍ଧନ। ଆଉ 2-4 ଦିନ ପରେ ଆଗରୁ ଯିବାର ଥିଲା, ବର୍ଷା ହଉଥିଲା, ହେଥିଲାଗି ଯେଇ ନି ହଉଥି। ଆଉ ଇଟା ଭିଡ଼ିଓ କଣ୍ଟିନ୍ୟୁ ରଖମା, ଆଉ ଯିମା ଏଛେନ୍ ଡ୍ୟାମ୍ ଆଡ଼େ ବୁଲି। ଆଉ ସବୁ କିଛି ଦେଖାମା, କେତେ ଖଣ ଗାଁ ବୁଡୁଛେ, କାଣା ହଉଛେ, ସବୁ କିଛି ଦେଖାମା, ଭିଡ଼ିଓରେ କଣ୍ଟିନ୍ୟୁ ରହ। ତ ଏନ୍ତା ଲେଟ୍ ହେଇଗଲାନ, ତ ଚାଲ ଯିମା ଏଛେନକା। ଫାଇନାଲି ଆମେ ପହଞ୍ଚିନୁ ରୟଲ ସୁକତେଲ ଡ୍ୟାମ୍‌କେ, ଆଉ ଭିଡ଼ିଓରେ କଣ୍ଟିନ୍ୟୁ ରହ, ସବୁଆଡ଼େ ଦେଖାମା, ସବୁଆଡ଼େ ବୁଲମା। ଆଉ ଇଆଡ଼େ ଦେଖିପାରୁଥିବ ଏତେ ତାମାନେ ଜୋରରେ ପାଏନ୍ ବାହାରୁଛେ, ଚାରଟା ଗେଟ୍‌ରେ ଫୁଲ୍ ପାଏନ୍ ବାହାରୁଛେ। ଆଉ ତଲ୍ ଆଡ଼େ ଦେଖିପାରୁଥିବ ଏଇ ପ୍ରକାର, ଆଉ ପାଏନ୍ ଏତେ ଜୋରେ ଆସୁଛେ ଯେ ଉଡ଼ବାଟା। ଆଉ ଇଆଡ଼େ ଗେଟ୍ ଦେଖିପାରୁଥିବ, ଇଆଡ଼େ 12ଟା ଗେଟ୍ ଅଛେ, 12ଟାରୁ ବାକି ଚାରଟା ଗେଟ୍ ଦେଖିପାରୁଥିବ ଭଲ୍ ହିସାବେ ଦିଶୁଛେ। ଚାରଟା ଗେଟ୍ ଦି ଖାଲି ଭଲ୍ ହିସାବେ ପାଏନ୍ ବାହାରୁଛେ, ଆଉ ବାକି ମାନେ ସବୁ କ୍ଲୋଜ୍ କରାହେଇଛେ, ଖପା ହେଇଛେ ସବୁ ଦେଖିପାରୁଥିବ। ଦେଖିପାରୁଥିବ ଏତେ ରିସ୍ ପାଏନ୍ ଆସୁଛେ ଯେ ତାମାନେ ଇଆଡ଼େ ବାଇକ୍ ଯିବାର ଆସବାର ଲାଗି ବି ଟିକେ ଅସୁବିଧା ହଉଛେ। ରାସ୍ତା ଉପରେ ଦେଖିପାରୁଥିବ କେତେ ପାଏନ୍ ଯାଉଛେ, ଆଉ ତଲ୍ ଆଡ଼େ ବି କେନ୍ତା ଭୟଙ୍କର ଦିଶୁଛେ ଦେଖିପାରୁଥିବ। ଆଉ ତଲ୍ ଆଡ଼େ ତାମାନେ ଗୁଟି ଜାଲରେ ତାମାନେ ଭାଇମାନେ ମାଛ୍ ବି ମାରୁଛନ୍, ଦେଖିପାରୁଥିବ ପୁରା ତଲ୍ ଆଡ଼େ ତ ସେ। ଆଉ ପାଏନ୍ ଦେଖିପାରୁଥିବ, ଟିକେ ଜୁମ୍ କରି କରି ଦେଖଉଛେଁ। ଆଉ ପାଏନ୍ ଦେଖିପାରୁଥିବ ପୁରା ଚାରଟା ଗେଟ୍‌ରେ ପୁରା ଫୁଲ୍ ଫୁଲ୍ ପାଏନ୍ ଆସୁଛେ, ଫୁଲ୍ ବେଲେ ତାମାନେ। ଆରୁ ଇଆଡ଼େ ଦେଖିପାରୁଥିବ ଏତେ ରିସ୍ ପାଏନ୍ ଆସୁଛେ ଯେ ତାମାନେ ଇଆଡ଼େ ବାଇକ୍ ଯିବାର ଆସବାର ଲାଗି ବି ଟିକେ ଅସୁବିଧା ହଉଛେ। ଇଆଡ଼େ ଆସବା ଯିବାର ଲାଗି ଟିକେ ଅସୁବିଧା ହଉଛେ, କାଏଁ ବୋଇଲେ କି ରାସ୍ତା ଉପରେ ଦେଖିପାରୁଥିବ କେତେ ପାଏନ୍ ଯାଉଛେ, ଆଉ ତଲ୍ ଆଡ଼େ ବି କେନ୍ତା ଭୟଙ୍କର ଦିଶୁଛେ ଦେଖିପାରୁଥିବ। ଆଉ ତଲ୍ ଆଡ଼େ ତାମାନେ ଗୁଟି ଜାଲରେ ତାମାନେ ଭାଇମାନେ ମାଛ୍ ବି ମାରୁଛନ୍, ଦେଖିପାରୁଥିବ ପୁରା ତଲ୍ ଆଡ଼େ ତ ସେ ଲାଷ୍ଟ ତାମାନେ ମାଛ୍ ମାରୁଛନ୍। ଆରୁ ଇଆଡ଼େ ଦେଖିପାରୁଥିବ ଏତେ ରିସ୍ ପାଏନ୍ ଆସୁଛେ ଯେ ତାମାନେ ଇଆଡ଼େ ବାଇକ୍ ଯିବାର ଆସବାର ଲାଗି ବି ଟିକେ ଅସୁବିଧା ହଉଛେ। ଇଆଡ଼େ ଆସବା ଯିବାର ଲାଗି ଟିକେ ଅସୁବିଧା ହଉଛେ, କାଏଁ ବୋଇଲେ କି ରାସ୍ତା ଉପରେ ଦେଖିପାରୁଥିବ କେତେ ପାଏନ୍ ଯାଉଛେ, ଆଉ ତଲ୍ ଆଡ଼େ ବି କେନ୍ତା ଭୟଙ୍କର ଦିଶୁଛେ ଦେଖିପାରୁଥିବ। ଆଉ ତଲ୍ ଆଡ଼େ ତାମାନେ ଗୁଟି ଜାଲରେ ତାମାନେ ଭାଇମାନେ ମାଛ୍ ବି ମାରୁଛନ୍, ଦେଖିପାରୁଥିବ ପୁରା ତଲ୍ ଆଡ଼େ ତ ସେ ଲାଷ୍ଟ ତାମାନେ ମାଛ୍ ମାରୁଛନ୍। ତ ଆମେ ବି ଯିମା ଏଛେନକେ ଚାଲି ଚାଲି, ଆଉ ବହୁତ ଡର୍ ଲାଗୁଛେ, କାଏଁ ବୋଇଲେ ପାଏନ୍ ଟିକେ ବହୁତ ଆସୁଛେ ତ ସେଥିଲାଗି ଡର୍ ଲାଗୁଛେ, ବାକି ଯିମା ବି ଆମେ ଦେଖି ଦେଖି। ଆଉ ଇଆଡ଼େ ଦେଖିପାରୁଥିବ ଏଠି ତାମାନେ ୱାର୍ଣ୍ଣିଂ ଦିଆ ହେଇଛେ, ତ ଆମେ ବି ଚାଲି ଚାଲି ଯିମା, ବାକି ଚପଲ ଖୁଲବାର ପଡ଼ବା ଭଲିଆ ଲାଗୁଛେ, ମୁଇଁ ଚପଲ ଏକା ନି ଖୁଲିନ, ଡର୍ ବି ଲାଗୁଛେ। ଆଉ ଏଇଟା ଭୟଙ୍କର ପାଏନ୍ ଆସୁଛେ ଗେଟ୍ ଆଡ଼େ ଦେଖିପାରୁଥିବ, ଆଉ ଚାଲି ଚାଲି ଯିମା। ଆଉ ମୁଇଁ ଏଇଟା ଧରି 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 କରି ଯାଉଛେ ରଡ଼୍‌କେ, କାଏଁ ବୋଇଲେ କି ଇଆଡ଼େ ଟିକେ ସଲିବାର ବି ଚାନ୍ସ ଅଛେ। ଆଉ ଇଆଡ଼େ ଦେଖିପାରୁଥିବ, ଗେଟ୍ ଆଡ଼ୁ ଯେତେ ପାଏନ୍ ଆସୁଛେ ତ ଇଆଡ଼େ ଯାଉଛେ, ଆଉ ତଲ୍ ଆଡ଼େ ଦେଖିପାରୁଥିବ ଭାଇମାନେ ମାଛ୍ ମାରୁଛନ୍। ଆରୁ ବାଇକ୍ ବାଲେ ବି ଏତେ ସ୍ପିଡ଼ରେ ଯାଉଛନ୍ ନାଇଁ, ଧୀରେ ଧୀରେ ଯିବାର କଥା, ବାକି ବାଇକ୍ ଅଟକି ଗଲେ ମୁସ୍କିଲ ବୋଲିକି ଟିକେ ସ୍ପିଡ଼ରେ ଯାଉଛନ୍। ଆଉ ଇଆଡ଼େ ଦେଖିପାରୁଥିବ ବହୁତ ଭାଇମାନେ ମାଛ୍ ମାରୁଛନ୍ ତଲ୍ ଆଡ଼େ, ଆଉ ଗୁଟି ଜାଲରେ ସେଟା ମାରୁଛନ୍, ଆଉ ମାଛ୍ ଲାଗୁଛନ୍ ବି। ଆଉ ଫାଇନାଲି ଆମେ ସେ ଆଡ଼ୁ ଇ ମୁଡ଼ସାକେ ପହଞ୍ଚିନୁ। ଆଉ ଆସବାର୍ ନେ ମଝିରେ ଟିକେ ପ୍ରୋବ୍ଲେମ୍ ଅଛେ, କାଏଁଯେ ବି ପାଏନ୍ ଆସୁଛେ, ତ ବାଇକ୍ ସିଆଡ଼େ ପାର୍କ କରିଦେଇଛୁଁ ଆମେ। ତ ତ ଇଆଡ଼ୁ ଯିମା ଆଉ ଗେଟ୍ ଆଡ଼େ କେନ୍ତା ପାଏନ୍ ଆସୁଛେ ଦେଖମା ଖାଲି ଟିକେ ପାଖ୍କେ ଯାଇକରି। ଆଉ ଇଆଡ଼େ ଦେଖୁଥିବ ଭିଉ କେନ୍ତା ଦିଶୁଛେ, ଖାଲି ପାଏନ୍ ତାମାନେ ମସ୍ତ ଆସୁଛେ। ତ ଏଛେନକା ମୁଇଁ ଗେଟ୍ ପାଖେ ପହଞ୍ଚି ଗଲିନ, ଆଉ ଇଟା ଦେଖିପାରୁଥିବ, 2-3 ଦିନ ତଲେ ଯେନ୍ ବର୍ଷା ହେଇଥିଲା, ସେ ବର୍ଷାରେ ତାମାନେ ଇ ଉପରେ ବି ଇଟା ପାଏନ୍ ଆସିଥିଲା। ଆଉ ଇଟା ସବୁ ଜନା ପଡୁଛେ, ଦେଖିପାରୁଥିବ, ପଥର ମାନେ ସବୁ ଇଟା ଘିଚି ଦେଇଛେ। ଆଉ ଇଟା ତଲେ କଂକ୍ରିଟ କରାହେଇଥିଲା, ହେଟା କଂକ୍ରିଟକେ ବି ସବୁ ଉଖାଡ଼ି ଦେଇଛେ। ଆଉ ଆମେ ଟିକେ ଭିଡ଼ିଓରେ ଟିକେ ଭଲସେ ଦେଖାମା, ଟିକେ କୋସିସ୍ କର୍ମା ଆଗଆଡ଼େ ଯିବାର୍ ଲାଗି। ଆଉ ସେ ସାଇଡ଼୍ରେ ତ ନି ଚଢ଼ି ଦେବାର୍, ଆଉ କାମ୍ ଚାଲିଛେ, ସେଥିର୍ଲାଗି ମନା କରୁଛନ୍। ଏଇଟା ତାମାନେ ଦୁଇଟା କ୍ରେନ୍ ଲାଗିଛେ, ଆଉ କାମ୍ ଟିକେ ଏବେ ବନ୍ଦ ଅଛେ। ତ ଆଗଆଡ଼େ ଯିମା ଆଉ ଦେଖମା। ଆଉ ପହଲା ଗେଟ୍ରେ ଦେଖିପାରୁଥିବ କେତେ ପାଏନ୍ ଆସୁଛେ ଖାଲି, ଆଉ ଏଥି ଟିକେ କମ୍ ପାଏନ୍ ଆସୁଛେ। ଆଉ ତ ଆଗଆଡ଼େ ଯେନ୍ ଚାରିଟା ଗେଟ୍ ଅଛେ ନି, ଦେଖିପାରୁଥିବ, ପୁରା ଆଗଆଡ଼େ ଚାରିଟା ଗେଟ୍ ବହୁତ ସ୍ପିଡ୍ ପାଏନ୍ ଆସୁଛେ। ଆରୁ ଆଗଆଡ଼େ ଯିବାଟା ପୁରା ଖତରା ନେ, ଖାଲି ନି ନ, ଦେଖିପାରୁଥିବ। ଚଟାନ ମାନେ ଉସ୍କୁଛେ ଆଉ ବହୁତ ଡେଞ୍ଜର ହେ। ଆଉ ଏଇଟା ଇ ସାଇଡ଼୍ରୁ ପୁରା ମେଢ଼ ଥିଲା, ଆଉ ବଡ଼ ବର୍ଷା ହେବା ଯୋଗୁରୁ ଏକା ପାଏନ୍ ଆସବାର ଯୋଗୁରୁ ଏକା ସବୁ ହୁଲେ ନେଇଛେ, ଦେଖିପାରୁଥିବ। ପୁରା ତଲ୍ ଆଡ଼େ ସବୁ ମେଢ଼ ବୋହି ନେଇଯାଇଛେ, ଆଉ ପୁରା ଖତରନାକ ଅଛେ ଏକା, ଦେଖିପାରୁଥିବ। ଆଉ ଇ ଜାଗାରେ ବେଶୀ ଟାଇମ୍ ରହବାଟା ଭଲ୍ ନିସେ, କାଏଁ ଇଟା ଚଟାନ ଚଟାନ ଭଳିଆ ହେଇକରି ଇଟା ଫାଟୁଛେ। ଆଉ ଆମେ ଭିଡ଼ିଓ ବନାବାର୍ ଲାଗି ଏତେ ପାଖେ ଆସିଥିନୁ, ନାଇଁ ତ ଏ ପାଖେ ଆସବାର୍ ଲାଗି ମନା କରୁଛନ୍। ତ ତଲ୍ ଆଡ଼ୁ ଏଛେନ୍ ଆମେ କିନ୍ଦ୍ରି କୁନ୍ଦ୍ରା କରି ଆସ୍ନୁ, ଆଉ ଆମେ ଏଛେନ୍ ଯିମା ଇ ଡଙ୍ଗର୍ ଉପରକେ। ଆଉ ଡଙ୍ଗର୍ ଉପରକେ ଗଲେ ଏକା ସେ ଆଡ଼େ ଭିଉ ଦିଶବା, ନାହେଲେ ତ ଭିଉ ନି ଦିଶି। ତ ଯିମା ଚାଲ ଡଙ୍ଗର୍ ଉପରକେ। ଆଉ ରାସ୍ତା ଇ ଦେଇ ଚଢ଼ୁଛନ୍, ତ ଆମେ ବି ଯିମା ଇ ଦେଇ କରି। ତ ଆଉ ଇଆଡ଼େ ହୋଟେଲ୍ ଫୋଟେଲ୍ ଅଛେ, ହୋଟେଲ୍ ବୋଲେ ନାସ୍ତାର ବ୍ୟବସ୍ଥା ହୋଟେଲ୍ ଅଛେ। ଆଉ ଇଆଡ଼େ ଦେଖିପାରୁଥିବ ଯେନ୍ ଭାଇମାନେ ଆସୁଛନ୍, ଇଟା ଏକା ରାସ୍ତା ଅଛେ, ଇ ଦେଇ ଏକା ଆମେ ଆସ୍ନୁ। ଆଉ ସାଇଡ଼୍କେ ଦେଖମା ବୋଲେ ଏନ୍ତା ବଡ଼ ବଡ଼ ଡଙ୍ଗର୍ ନିନ, ଏନ୍ତା ଛୋଟ ଛୋଟ ଡଙ୍ଗର୍ ମାନେ ଅଛେ। ଆଉ ବହୁତ ବଢ଼ିଆ ଭିଉ ଦିଶଛି ଇ ଜାଗାରେ। ଆଉ ସାଇଡ଼୍ରେ କ୍ରେନ୍ ଫ୍ରେନ୍ ଅଛେ, ଗାଡ଼ି ଫାଡ଼ି ଅଛେ, ଆଉ ଚେନ୍ ଗାଡ଼ି ଫାଡ଼ି, ତାକର କାମର ଗାଡ଼ି ମାନେ ସବୁ ଅଛେ। ଆଉ ବହୁତ ବଢ଼ିଆ ଦିଶଛି ଇ ଜାଗା। ଆଉ ଏଛେନ୍ ଯିମା ଉପର ଆଡ଼େ, ଆଉ ଯେନ୍ଟା ସୁକତେଲ ଡ୍ୟାମ୍ ବନ୍ଧା ହେଇଛେ, ଏଇଟା ସେ ଡଙ୍ଗରରୁ ତାମାନେ ଇ ଡଙ୍ଗରକେ ବନ୍ଧା ହେଇଛେ, ଦେଖିପାରୁଥିବ ଏଇଟା ଇ ଡଙ୍ଗର। ତ ଆଗଆଡ଼େ ଯିମା ଏଛେନକା, ଚାଲ। ତ ଆମେ ଏଛେନ୍ ପହଞ୍ଚିନୁ ପୁରା ଉପରକେ, ଟପ୍ ଜାଗାକେ। ଆଉ ଇଆଡ଼େ ଦେଖିପାରୁଥିବ ପାଏନ୍ ଯାଉଛେ। ଆଉ ଏଇଟା ପୁରା ସେ ଯେନ୍ ଡଙ୍ଗର ଦିଶୁଛେ, ସେ ଡଙ୍ଗରରୁ ପୁରା ଇ ଭିତରେ ଅଛେ ଏକା ଡୁଙ୍ଗରିପାଲି, ଦେଖିପାରୁଥିବ। ଆଉ ଡୁଙ୍ଗରିପାଲି ତାର ନାଁ ପତା କିଛି ନିନ, ସବୁ ବୁଡ଼ି ଗଲାନ, ଖାଲି ଗଛ ଖୁଟ ଦିଶୁଛେ ନ। ଆଉ ଡୁଙ୍ଗରିପାଲି ବେକ୍ କ୍ୟାମେରାରେ ଦେଖୁଛେ ଖାଲି, କାଣା ଦିଶୁଛେ ଯେ। ଡୁଙ୍ଗରିପାଲି ବୁଡ଼ି ଗଲାନ, ଘରର ଛାନ୍ ଆଉ ଜଗନ୍ନାଥ ମନ୍ଦିରର କୁମ୍ ଖାଲି ଦିଶୁଛେ। ତାର୍ ସାଙ୍ଗେ ସାଙ୍ଗେ ଡୁଙ୍ଗରିପାଲି, ଖକ୍ସାବାହାଲ, ବିଜାପାଟି, ପୋଡ଼ମୁଣ୍ଡ, କକରା, ଖୁଟପାଲି, ବଡ଼ତେଲେନପାଲି, ସାନତେଲେନପାଲି, ବଞ୍ଛୋରପାଲି, ଅନ୍ତପାଲି, ଏନ୍ତା କରି ସମ୍ପୂର୍ଣ୍ଣ 15 ଖଣ୍ଡ ଗାଁ ବୁଡ଼ି ସାରଲାନ। ଆଉ ନେକ୍ସଟ ଭିଡ଼ିଓରେ ଆମେ ଦେଖାମୁ କି କେତେ ଖଣ୍ଡ ଗାଁ ପ୍ରକୃତରେ ବୁଡ଼ଲାନ ଆଉ ବାକି।